ଗାଡ଼ି ଆସଲେ ଘିଚି ନଉଛେ ବନ୍ଧକେ। ଦୁଇ ଦିନେ ଗୁଟେ ଆକ୍ସିଡେଣ୍ଟ ଦେଖବାକେ ମିଲୁଛେ। ରାସ୍ତା ଟର୍ଣ୍ଣିଂରେ କିଛି ଖତରା ନାଇଁ, ହେଲେ ବନ୍ଧରେ କାଣା ଅଛେ ଯେ ଗାଡ଼ିକେ ଘିଚି ନଉଛେ ଡାଇରେକ୍ଟ? ହଁ ଦର୍ଶକ ବନ୍ଧୁ, ମୁରିବାହାଲ ଅଞ୍ଚଳର ଗୁରୁଣ୍ଡା ଆଉ ଭୋଇପଡ଼ା ମଝିରେ ଥିବା ଟର୍ଣ୍ଣିଂ ଦିନକେ ଦିନ ଖତରା ହେତେଲ୍ ଯାଉଛେ। ଆପଣମାନେ ସିଧାସଳଖ ଦେଖିପାରୁଥିବେ, ଏଇ ଟ୍ରକଟି ବି ଇନ ପଲଟି ହେଇଯାଇଥିଲା, ଡାଇରେକ୍ଟ ପଶି ଯାଇଥିଲା ଇନର୍ ବନ୍ଧକେ। ଆପଣ ସିଧାସଳଖ ଭାବେ ଦେଖିପାରୁଥିବେ, ଇ ଟ୍ରକରେ ଯେତେ ବି ଚାଉଲ ଥିଲା, ସବୁ ପଡ଼ିଛେ ଇ ପାଖର ବନ୍ଧର ସାଇଡରେ। ଇ ବନ୍ଧ ପାଖେ ଇ ଟ୍ରକଟା ପଲଟି ହେଇଯାଇଥିଲା। କେନ୍ଥିର୍ ଲାଗି ପଲଟି ହେଇଯାଇଥିଲା, କାଣା ଲାଗି ଇନ ହେନ୍ତା ହଉଛେ, ସବୁ କିଛି ସିଧାସଳଖ ଭାବେ ଆପଣମାନକେ ମୁଇଁ ବୁଝାମି। ଇ ଆଖର ପାଖର ଲୋକମାନଙ୍କର୍ ନୁ ଶୁନବାକେ ମିଲୁଛେ ଯେ ଇନ ବେଶୀ ଖତରା ହେତେଲ୍ ଯାଉଛେ, ଦିନକେ ଦିନ ଖତରା ବଢ଼ତେଲ୍ ଯାଉଛେ। ଇ ପାଖର ବନ୍ଧରେ ଏନ୍ତା କାଣା ଜିନିଷ୍ ଅଛେ, କାଣା ଅଛେ ଯେ ଡାଇରେକ୍ଟ ବାଇକ୍ ହଉ କି ଚାର୍ ଚକିଆ ହଉ, ଡାଇରେକ୍ଟ ଘିଚି ନଉଛେ ଭିତରକେ। ଇନର୍ ଆକ୍ସିଡେଣ୍ଟ ମାନେ ରଖବା ଲାଗି, କମ୍ ହେବା ବୋଲିକରି ଇନ ହନୁମାନ ମନ୍ଦିର ଗୋଟେ ବି ବନେଇ ଦିଆ ହେଇଥିଲା। ହନୁମାନ ମନ୍ଦିର ବନାବାର ରିଜନ୍ ଏଟା ଯେ ସେ ହନୁମାନ ମନ୍ଦିରକେ ଦେଖିକରି ଲୋକମାନେ ସ୍ଲୋ କରି ଗାଡ଼ି ଚଲାବେ ବୋଲିକରି। ହେଲେ ଇ ସବୁ ଫେଲ୍ ହେଇଗଲା। ଏ ମନ୍ଦିର ବନାଲା ମାତ୍ରେ ବି ଇନ ଦୁଇ ଦିନେ ଗୁଟେ ଆକ୍ସିଡେଣ୍ଟ ଦେଖବାକେ ମିଲୁଛେ। କାଣା କାଣା ଇନ ଅସୁବିଧା ହେଇଛେ, କେନ୍ତା ଇନ ଆକ୍ସିଡେଣ୍ଟ ହଉଛେ ଯେ ଆମେ ଇନ ସିଧାସଳଖ ଭାବେ ପଚରାମା ଇନର୍ ଗୁଟେ ଲୋକାଲ ଲୋକକେ। ଆଜ୍ଞା, ଇନ ଅଛେ, ଇଆଡ଼େ ଅଛେ ଗୋରୁଣ୍ଡା ଛକ୍, ଆରୁ ଇଆଡ଼େ ଅଛେ ଭୋଇପଡ଼ା। ଆରୁ ଇ ଛକ୍ ନେ ମୁଇଁ ବହୁତ ଶୁନବାକେ ପାଇଛେଁ ଯେ ଇନ ବେଶୀ ଆକ୍ସିଡେଣ୍ଟ ଦେଖବାକେ ପଡ଼ସି। ହଁ, ବର୍ଷକେ ତିନଟା, ଚାରଟା, ଆଠଟା, 10ଟା ବି ହଉଛେ ଆକ୍ସିଡେଣ୍ଟ। ଆକ୍ଚୁଆଲି ଇନ କାଣା ପ୍ରୋବ୍ଲେମ୍ ଅଛେ ସାର୍, ଇନ ଏତେ ଆକ୍ସିଡେଣ୍ଟ ହେବାକେ ଦେଖବାକେ ମିଲସି? ତ ଟିକେ କ୍ରସିଂ ଅଛେ ଆରୁ ରାସ୍ତା। ହଁ, ହଁ। ସେଥିର୍ଲାଗି ଆକ୍ସିଡେଣ୍ଟ ହଉଛନ୍ ଆରୁ। ଦିନକେ ଦିନ ଇନ ବାଇକ୍ ବାଲେ ବି ଇନ ଆକ୍ସିଡେଣ୍ଟ ହଉଛନ୍। ହଁ। ଇ ଚାର୍ ଚକିଆ ବାଲେ ବି ଆକ୍ସିଡେଣ୍ଟ ହଉଛନ୍। ବେଲେ ବର୍ଷକେ ଏଇଟା ଦୁଇଟା, ତିନଟା, ଚାରଟା, 10ଟା ବି ହେଇଯାଉଛେ। ଆଜ୍ଞା, ହେ ଯେନ୍ଟା ଇନ ମନ୍ଦିର ଗୋଟେ ବନାବାର ତାର କାରଣ କାଣା ସାର୍? ଏନା ଲୋକ୍ ଟିକେ ଗାଡ଼ି ମଟର ବାଲେ ଦେଖବେ ବୋଲିକରି, ଟିକେ କଣ୍ଟ୍ରୋଲ ହେବା ବୋଲି ଏନା ହନୁମାନ ମନ୍ଦିର ବି କରାହଉଛି। ଓ, ସେ ମନ୍ଦିର ବନାବାର କାରଣ ହେଲା ଯେ ଗାଡ଼ି ନେ ଆସୁଥିବା ଲୋକ୍ ସେ ମନ୍ଦିରକେ ଦେଖିକରି ଟିକେ ସ୍ଲୋ କରବା ଗାଡ଼ି ବୋଲିକରି। କ୍ରସିଂ ଅଛେ, ସ୍ଲୋ କରବେ ବୋଲି। ତେନେ ବି ମନ୍ଦିର ବନାଲା ମାତ୍ରେ ବି ଇନ ଆକ୍ସିଡେଣ୍ଟ ମାନେ ହେବାକେ ଦେଖ ମିଲୁଛେ। ହଁ। ବର୍ଷକେ ଏଇଟା ହଉଛେ ନା, ତିନଟା, ଚାରଟା, ପାଞ୍ଚଟା ବି ହେଇଯାଉଛେ, କିଛି ଗ୍ୟାରେଣ୍ଟି ନାଇଁ ନା। ବାଇକ୍ ବାଲେ ମାନେ ବି ହେଇକରି ମରି ଯାଉଛନ୍। ହେନ୍ତା କେ? ହଁ। ସାର୍, ଆପଣ ପ୍ରଶାସନକେ କାଣା କହବେ? ଇନ ବେଶୀ ଟର୍ଣ୍ଣିଂ ହେଇଯାଇଛେ କେ ରାସ୍ତାଟା? ପ୍ରଶାସନକେ ତ ଆମେ ଚାହୁଁଛୁଁ ଏଇଟା ବନ୍ଧକେ ପାଟି ଦେଲେ ଭଲ୍ ହେତା ବୋଲିକରି। ଓ, ସେ ସାଇଡରେ ବନ୍ଧ ଗୋଟେ ବି ଅଛେ? ବନ୍ଧ ଅଛେ, ବନ୍ଧେ ତ ପଡୁଛନ୍ ନା ଆଜ୍ଞା। ହେନ୍ତା କେ? ବେଲେ ଏନ୍ତା ଗାଡ଼ି ଯାଉଛେ ଆର୍ ସିଧା କରି ଦଉଛନ୍ ଆର୍ ବନ୍ଧରେ ପଡୁଛନ୍ ଡାଇରେକ୍ଟ। ପଡୁଛନ୍। ଏଛନ୍ ରୋଡ ହେଲା, ଏଇ ଯେ ଯେନ୍ ମାଣିକ ଭବାନୀପାଟଣା ଯିବାର ରୋଡ ବ୍ରିଜ ଭାଙ୍ଗିଛେ, ଇ ରାସ୍ତାରେ ତ ପୁରା ଟିଟଲାଗଡ଼ ସବୁ ଲୋଡ ଗାଡ଼ି ଯାଉଛେ ନା। ହଁ, ହଁ, ହଁ। ଅଧିକ ହେବା ଲାଗି ନୂଆ ନୂଆ ଲୋକ୍ ମାନେ, ଡ୍ରାଇଭର ମାନେ ଆସୁଛନ୍, କ୍ରସିଂ ଜାଗାକେ କାଟି ନାଇଁ ପାରନ୍। ସାର୍, ଆପଣ କେନ୍ ନର୍ କି? ଆମେ ହଉଛୁଁ ଏଇଟା ଭୋଇପଡ଼ା ଗୁଣ୍ଡା ନାଇଁ। ହଁ, ହଁ, କେନ୍ ନାଁ ବୋଇଲେ ଆଜ୍ଞା ଆପଣଙ୍କର? ମୋର୍ ନାଁ ଶଶଧର ସରାଫ। ମୁରିବାହାଲ ବ୍ଲକରୁ ସୁନୀଲ ତାଣ୍ଡିଙ୍କ ରିପୋର୍ଟ, ଗାଁ ଘଟଣା।